ଜୟ ମା ସମଲେଇ। ତ ଭାଇମାନେ, ମୁଇଁ ଆଜି ଯାଉଛେଁ ଓଡ଼ିଶା, ଆଉ ଇହାଦେ ଆମର୍ ଟ୍ରେନ୍ ଅଛେ, ଯେନ୍ଟା କି ମୁଇଁ ଇନ ରେଲୱେ ଷ୍ଟେସନ୍‌କେ ଆସିକିନା ଇଟା ଭିଡ଼ିଓ ବନଉଛେଁ, ଇନୁ ଷ୍ଟାର୍ଟ କରୁଛେଁ। ତ ଇଟା ଦେଖିପାରୁଥିବ, ରେଲୱେ ଷ୍ଟେସନ୍ ବାହାରେ କିଛି ଏନ୍ତା ଅଛେ। ଆଉ ଇଟା ଦେଖିପାରବ, ଲୋକମାନେ ଇହାଦେ ଆନା ଯାନା ହଉଛନ୍, ବେଶୀ ଭିଡ଼। ଆଉ ଟ୍ରେନ୍ ମାନେ ଦେଖିପାରୁଥିବ, ଇଟା କୃଷ୍ଣା ଏକ୍ସପ୍ରେସ୍, ତାପରେ ଗୋଦାବରୀ ଏକ୍ସପ୍ରେସ୍, ଯେନ୍ଟା ଆମେ ଯିମୁ 17:22। ଆଉ ଇଟା ବସିଛନ୍। ଆଉ ଇଟା ଲୋକମାନେ, ଇଟା ହେଲା ଟିକେଟ୍ କାଉଣ୍ଟର ଇଆଡ଼େ ଅଛେ। ତ ଗାଇସ୍, ଇଟା ଦେଖିପାରୁଥିବ, ମୁଇଁ ବାହାର ଆଡ଼େ ଯାଉଛେଁ, ବୁଲି ଯାଉଛେଁ। ଇଟା ଦୁକାନ ଆଡ଼େ ଯାଉଁ ବୋଲଛେଁ, ଆଉ ଦୁକାନ ଆଡ଼କେ ଯାଉଛେଁ। ଆଉ ଇଟା ଆମର ହେନ ଗାଡ଼ି ଅଛେ, ଆରୁ ପାର୍କିଂ ଯେନ୍ଟା କି, ଆଉ ଇଟା ଏନ୍ତା ଅଛେ ଜାଗା, ରେଲୱେ ଷ୍ଟେସନ୍ ଏନ୍ତା ଅଛେ। ଇଟା ସାଇଡ୍ ରେଲୱେ ଷ୍ଟେସନ୍ ଯେନ୍ ସିଆଡ଼େ ରହିଛେ ମେନ୍‌ଟା, ଦେଖେଇ ଦେସି, ଇଟା ଦେଖିପାରୁଥିବ। ଏଟା ହେଲା ସେ ମେନ୍ ଜାଗା, ଆଉ ଇଟା ଗାଡ଼ି ପାର୍କିଂ ଆଡ଼କେ ଯାଉଛୁଁ, ବାହାର ଆଡ଼େ ଯିମୁ, କାଣା ଘିନି ଘୁନା କିନା ଆସ୍ମୁ। ଆଉ ଇହାଦେ ତ ଟ୍ରେନ୍ ନାଇନ, ଜଲ୍ଦି ଖୁବ୍ ଟାଇମ୍ ଲାଗିଯିବା। ତ ଇଟା ଯାଉଛେଁ ମୁଇଁ ଇହାଦେ। ତ ଗାଇସ୍, ଇଟା ମୁଇଁ ଯାଉଛେଁ, ଇଟା ଦେଖିପାରୁଥିବ, ଇଟା ରେଲୱେ ଷ୍ଟେସନ୍‌କେ ବାହାରକେ ଆସୁଛେଁ ନ, ଆଉ ଦୁକାନକେ ଯାଉଛେଁ। ଇଟା ତ ସୂର୍ଯ୍ୟ କିରଣ ଇ ସାଇଡ୍‌ରୁ ପଡୁଛେ, ଯେନ୍ଟା କି ଜାନି ବି ନି ହେବାର୍, ମୁହଁ କଲା ଦିଶୁଛେ। ଆଉ ଇଟା ସଭେ ଯାଉଛୁ ମାର୍କେଟ ଦୁକାନ ଆଡ଼େ। ତ ଗାଇସ୍, ଇଟା ଦେଖିପାରୁଥିବ ଥଣ୍ଡା ପିଇ। ଓ କେଶବ, କେନ୍ ଆଡ଼େ ଗଲ? ଥଣ୍ଡା ଚେସ୍ କରବା। ବହୁତ ଗରମ ହେ ଆଉ ବହୁତ ଖରା କରୁଛେ, ସେଥିର୍ ଲାଗି ଆସୁନା ଥଣ୍ଡା ଥଣ୍ଡି ପିଉଛୁ। ଯେନ୍ ଗରମ ଲାଗୁଛେ, ଯେମିତି ତ ମୁହଁର ଚେହେରା ବି ଉତରି ଯାଉଛେ, କାଁ କରବ, ଥଣ୍ଡା ପିଇବାକୁ ପଡୁଛେ। ଇଟା ତ ମୁଇଁ ଢାପି ଦେଇଛେ ଗୁଟେ ଦେଖେ। ଆର୍ କଲାଟା ଢାକି ଦେଇଛନ୍। ଯା କଲା କି ତ ଆଜ୍ ବହୁତ ଗରମ ହେସି, ଫେର୍ ବି ମୁଇଁ କଲାଟା ଢାକି ଦେଇଛେ। ପରେ କଥା ହେମି ରେ। ଆଉ ଇଟା ଦେଖିପାରୁଥିବ, ଫଲ୍ ମୂଲ୍ ମାନେ ବିକୁଛେ ଷ୍ଟେସନ୍‌ର ବାହାରେ। ଆଉ ଗାଡ଼ି ମଟର ମାନେ ଏନ୍ତା ଅଛେ। ଜୁମ୍ କରେ ଦେଖାବ। ଜୁମ୍ କଲେ ଟିକେ ଭଲ୍ ନାଇଁ ଦିଶେ ହୋ। ହଁ, ଏଟା ବି କହିଦିଅ, ଜୁମ୍ କଲେ ଭଲ୍। ହଁ, ଜୁମ୍ କଲେ ଭଲ୍ ନାଇଁ ଦିଶେ। ସେଥିର୍ ଲାଗି, କାଏଁଥିର୍ ଲାଗି ବୋଇଲେ ଆମର୍ କମ୍ ବଜେଟ୍‌ର ମୋବାଇଲ୍ ହେ। ଆରୁ ଇଟା ସାମନାରେ କାଣା ହୋ ଏଟା? କ୍ୟା ମୂର୍ତ୍ତି? ସୁଭାଷ ଚନ୍ଦ୍ର ଲେଖି ଦେଇଛେ ଯେ। ଇନ ଯେନ୍ ଷ୍ଟେସନ୍ ବନେଇଥିଲା ସେ ମରି ମୁରା ଗଲା, ତାରଟା ଗୁଟେ ଦିଆ ହେଇଛେ ଲେଖା ଲାଗୁଛେ। ନେତା ଗୁଟେ, ନେତା ଗୁଟେ। ହଁ, କେନ୍ ନେତା ଗୁଟେ କାଣା ଗୁଟେ ହେଇଛେ, ଏଟା ତାର୍ ଯେନ୍ କାଣା ହେଇଥିବା ଯେ କେନ୍ ଜାନେ। ଇହାଦେ ଦେଖି ପାରୁଥିବ, ଏଟା ସୁଭାଷ ଚନ୍ଦ୍ର ବୋଷ ଇନ ଅଛେ। ହଁ, ଆଉ ଇଆଡ଼େ ଗୁଟେ ସେ ହେତ୍କି ବେଲେ ଦେଖୁଥିନି, ହେଟା ସୁଭାଷ ଚନ୍ଦ୍ର ବୋଷ ବୋଲିଥିନି, ନାଇଁ ସେ ହେଟା। ଆଉ ରେଲୱେ ଷ୍ଟେସନ୍ ବାହାରେ ଇଟା ଦେଖି ପାରୁଥିବ, ଏତେ ଭିଡ଼। ହଁ, ହେତ୍କି ବେଲେ ନି ଜାନଥି, ମଜାକ ନି କରଥି, କାରଟା ଗୁଟେ କେନ୍ ଜାନେ। ଆଉ ଇଟା ଗୁଟେ ମନ୍ଦିର ଲେଖାଟା ଗୁଟେ ଅଛେ। ତ ଗାଇସ୍, ଇଟା ଦେଖି ପାରୁଥିବ, ବହୁତ ଭିଡ଼। ଇହାଦେ ଇଟା ଗୁଟେ ଟ୍ରେନ୍ ହେଲା ଯେ ଲୋକମାନେ ଉତରିଛନ୍ ଇଟା, ଆଉ ଯାଉଛନ୍, ଦେଖି ପାରୁଥିବ ଇଟା। ଆଉ ପାଖେ ପାଖେ କେନ୍ତା ବିଲ୍ଡିଂ ମାନେ ବି ଅଛେ। ଇହାଦେ ଯେନ୍ ଟ୍ରେନ୍‌ରେ ଗଲା ଯେ ବହୁତ ଭିଡ଼। ଆଗ କେତେ ଲୋକ୍ ପଲାଲେନ, ଫେର୍ ଇଟା ଇହାଦେ ବହୁତ ଲୋକ୍। ତ ଗାଇସ୍, ଇଟା ମେମର କାଣା କହେମି ବୋଲିଥିଲା ଆଉ ପଲେଇ ଗଲା। କେନ୍ ଆଡ଼େ ପଲେଇ ଗଲା ସେ ହେଟା ଦେଖ। ଏଟା ବସିଛେ। ଆଉ ଇହାଦେ ତ ଟ୍ରେନ୍ ନିନ, ରାତି ଅଛେ, ଆଉ ବହୁତ ଭିଡ଼ ହେବା ପରେ। ତ ଇଟା ଆମେ ବୁଲୁଛୁଁ। ଆମେ ଆମର କେ ଦେଖ ନିଆ। ଦେଖଲ, ହାଇ କରିଦେଲା, ପଲେଇଗଲା ମେମ। ଆଉ ବାକି ସବୁ ସେ ହେଟା ବସିଛନ୍ ଗେଙ୍ଗ ବାଲେ। ଆରୁ ଇଟା କଟା ଭଞ୍ଜିଆ ଦେଖି ପାରୁଥିବ, ସେ ହେଟା ଗହଦି ଘୁମରି ଯାଉଛେ। ଷ୍ଟେସନ୍ ନ ହେଲେ ବି ବହୁତ ଗରମ ହେ। ଆଉ ଇହାଦେ ତ ଟ୍ରେନ୍ ନିନ, ବେଶୀ ଭିଡ଼ ହେବା। ହଁ। ହଁ। ଇଆଡ଼ୁ କଲା ଦିଶୁଛେ ଚେହେରା। କଲା ଦିଶୁଛେ। ଇଆଡ଼ୁ ଇହାଦେ ଦଗାଲ। ବାଏ, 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 ଓଡ଼ିଶା। ଏଟା ମେମର କେ ଦେଖ, କେନ୍ତା କୁଦୁଛେ। ଷ୍ଟେସନ୍ କେନ୍ତା ଅଛେ ଦେଖି ପାରୁଥିବ। ସେ ଆଡ଼କେ, ସେ ଆଡ଼େ ଯିବାର୍ ଲାଗି ରାସ୍ତା ଅଛେ ବାହାରକେ। ଆଉ ଏଟା ଗୁଟେ ଗଛ୍ ଦେଖ, କେନ୍ତା ଦିଶୁଛେ। ଇଟା ହେଲା ବାହାର ଆଡ଼କେ ଯିବାର୍ ଲାଗି ରାସ୍ତା। ଆଉ ଅଟୋ ମାନେ ଇନ ସବୁବେଲେ ଥିସନ୍। ଇଟା ନୋ ପାର୍କିଂ ଲେଖା ହେଇଛେ, ଦେଖୁଛ କାଜି। ଫେର୍ ବି ଇନ ପାର୍କିଂ ମାନେ ହେଇଯାଉଛେ। ଆଉ ପାର୍କିଂ କଲେ 500 ଟଙ୍କା ଫାଇନ୍ ଲେଖା ହେଇଛେ, ଏଟା ଦେଖୁଛ କାଜି। ତେନେ ବି ଇଟା ଲୋକମାନେ ପାର୍କିଂ ଫାର୍କିଂ ମାନେ କରିଛନ୍ ନ। ଡିସ୍କସନ୍ ଚାଲୁଛେ ଏଟା, ଦେଖୁଛ କାଜି। ତ ଗାଇସ୍, ଦେଖି ପାରୁଥିବ ଆମେ ଦୁଇଟା ଇହାଦେ ଯାଉଛୁଁ ବୁଲି ଏଟା ରେଲୱେ ଷ୍ଟେସନ୍ ଭିତରେ। ଟିକେଟ୍ ଫିକେଟ୍ ନେଇନ ଭାଇ, ଚେକ୍ କଲା ବେଲେ ଆମକେ ଦୁଇ ଜଣକେ ଧରବା ନ। ଆଉ ଥାନାରେ ଆଘ ପୁରାବା। ଷ୍ଟେସନ୍ ବହୁତ ବଡ଼ଟା ହେ, ଲେକିନ୍ ଏତ୍କି ଟ୍ରେନ୍ ମାନେ ନି ଅଟକେ। ଯେନ୍ତା ଆମର୍ ଲାଠୁ ଷ୍ଟେସନ୍ ସାନ୍ ଅଛେ ହେଲେ ଅନେକ ଟ୍ରେନ୍ ଅଟକିସି, ହେଲେ ଇ ଜାଗାତେ ହେତ୍କି ଟ୍ରେନ୍ ବି ନି ଅଟକେ। ଷ୍ଟେସନ୍ ବଡ଼ଟା ହେଲେ କାଁ କରବ, ଟ୍ରେନ୍ ନି ଅଟକି ହେଇନ। ଆଉ ଇଟା ଦେଖି ପାରୁଥିବ, ଇହାଦେ ଟ୍ରେନ୍ ଗୁଟେ ଗଲା। ଆଗାଡ଼େ ଇଟା ଦେଖି ପାରୁଥିବ, କାମ ଚାଲୁଛେ, JCB କାମ। ଆଉ ଇଟା ଟ୍ରେନ୍ ମାନେ ଉପରେ LED ଲାଗିଛେ ଯେ ଶୋ କରୁଛେ ଟ୍ରେନ୍ ମାନେ କେତେ କେତେ ବେଲେ ଯିବାରଟା। ଆଉ ଇଟା କାମ ଚାଲୁଛେ, କାଣା ବନୁଛେ ଇଟା। ଆଉ ଦେଖ, କେଡ଼େ ବଡ଼ ଷ୍ଟେସନ୍ ହେ, ବହୁତ ବଡ଼ ଷ୍ଟେସନ୍ ହେ। ତ ଦେଖ, ଲକ୍ଷ୍ନୌ ଏକ୍ସପ୍ରେସ୍ ବୋଲୁଛେ। ବୁଲି ଦେନ, ଇହାଦେ ଫେର୍ ଯାଏସୁଁ ଆରୁ ବସ୍ମା, ଆର୍ କାଁ କର୍ମା ଆଉ। ବେଶୀ ବୁଲି ଦେନ ଇଆଡ଼େ ସିଆଡ଼େ। ଆରୁ ଇଟା ଆମେ ଦୁଇ ଜଣ ଯାଉଛୁଁ, ଆର୍ କେହି ନି ଆସେ, ଆମେ ଦୁଇ ଜଣ ଆସ୍ମୁ। ଆଉ ହେ ଟାଇମ୍ରେ ବେଶୀ ଭିଡ଼ ଅଛନ୍, ଯେନ୍ ଟାଇମ୍ରେ ଟ୍ରେନ୍ ଆଏସି, ଇହାଦେ ତ ଭିଡ଼ ଫିଡ଼ ନିନ। ଆଉ ଇନ କାଣା ଗୁଟେ ମନ୍ଦିର୍ ଗୁଟେ ବନା ହେଇଛେ, ଦେଖ ରହଦମକେ। ଇଟା ଦେଖୁଛ, ମନ୍ଦିର୍ କାଣା ଗୁଟେ ବନା ହେଇଛେ, କାଣା ମୁରୁଗନ ସ୍ୱାମୀ କାଁ ମୂର୍ତ୍ତି ଗୁଟେ ଅଛେ। ଆଉ ପଛଆଡ଼େ ଇଟା ଲୋକ୍ ମାନେ ସବୁ ବସିଛନ୍। ତ ଗାଇସ୍, ଇଟା ଆମର୍ ଗ୍ୟାଙ୍ଗ ଦେଖି ପାରୁଥିବ, ଘୁଷୁରା ଗଧ ଗ୍ୟାଙ୍ଗ, ସବେ ଇଟା ବସିଛୁଁ। ଇଟା ଆମର୍ ହେଡ୍, ପଇସା ନେଇକିନା କଣ୍ଟାକ୍ଟ କରସନ୍ ମାରବାର ଅଛି ବେଲେ। ଆଉ ଇଟା ସବୁ ହଗରି ଗ୍ୟାଙ୍ଗ, ହଗରି ଗ୍ୟାଙ୍ଗ, ହଗରି ଗ୍ୟାଙ୍ଗ, ହଗରି ଗ୍ୟାଙ୍ଗ ରେ। ଆରୁ ସେଟା ଆମର୍ ଇନ ମ୍ୟାନେଜର, ମ୍ୟାନେଜରକେ ଦେଖେଇ ତମକେ, ମ୍ୟାନେଜର। ଦେଖ, ମ୍ୟାନେଜର, ମ୍ୟାନେଜର। ଯାହାକେ ଯଦି ସୁଟିଂ କରବାର ଅଛି, କାଣା କରବାର ଅଛି ବୋଲେ ମ୍ୟାନେଜରକେ କଣ୍ଟାକ୍ଟ କରବ। ହଁ, ମତେ କହବ। ମୋର୍ ହାତେ ସବୁ କିଛି ଅଛି। ମୁଇଁ ଗୁଟେ ଚୁତିଆ ଦେଖ। ଆରୁ ଏଟା ଏମନକେ ଦେଖ। ନମସ୍କାର। ଖରା ହଉଛେ, ଦେଖୁଛ କେନି, ଝାଲ ବୋହି ଯାଉଛେ। ଆମେ ଏଇନ ବସିଛୁଁ। କେତେ ଭିତରେ ଭରି ହେଇଥିବ, ଗରମ ଲାଗେ। ମୁଇଁ ଚାଲନି, ପ୍ୟାଣ୍ଟ ବି ଥଣ୍ଡା ପିନ୍ଧ। ବାଏ ବାଏ। ତ ବହୁତ ଖରା ହେ, କେନ୍ତା ଘଟି ଯାଉଛେ ଦେଖୁଥିବ, ଏଇଟା 6 ବାଜୁଛେ ନ। ଆଉ ଇଟା ଆମେ ଇଠାନେ ଅଛୁଁ, ଯେନ୍ଟା ରିଲ୍, ଇହାଦେ ମାନେ ରିଲ୍ ମାନେ ବନଉଥିନୁ, ସୁଟିଂ କରୁଥିନୁ। ବହୁତ ଗରମ ହେ ଭାଇ। ଇଟା ଦେଖୁଥିବ ରେଲୱେ ଷ୍ଟେସନ୍ କିଛି ଏନ୍ତା ଅଛେ। ଆମର୍ ହେ ସାଇଡ୍ ଏନ୍ତା ରେଲୱେ ଷ୍ଟେସନ୍ ନି ବନାନି, ଯେନ୍ତା ରେଲୱେ ଷ୍ଟେସନ୍। ଆରୁ ଇନ ୱାଇଫାଇ ବି କାମ ନି ଦେବା। ୱାଇଫାଇ ଆମେ କନେକ୍ଟ କରି ଦେଖନୁ, ହେଲେ ୱାଇଫାଇ ବି ନି କାମ ଦେବାର୍। ଇନ ୱାଇଫାଇ ନାଇଁ ନ ଲେଖେ ଲାଗୁଛେ। ତ ଦେଖି ପାରୁଥିବ ଇଟା କେନ୍ତା ଗ୍ୟାଙ୍ଗ ବାଲେ ଖେଲୁଛନ୍। ଓ, ମତେ ନି ଠୁକି ଠୁକା ଦେବ ନ। ଆରୁ ଇଟା ଆମର୍ ସେକ୍ରେଟାରୀ। ସବୁ ଇଟା କଚରା ଗଦା ଦେଖୁଛନ୍, ବାଇକ୍ ଗୁଟେ ଚୁରାମୁ କେଁ ବୋଲୁଛନ୍। ବାଇକ୍ ମାନେ ଅଛେ, ବାଇକ୍ ଚୁରାବାର୍ ବୁଦ୍ଧି କରୁଛନ୍, ମାନେ ପ୍ଲାନ୍ କରୁଛନ୍ ବିକମୁ ବୋଲିକିନା। ଆଉ ଇଟା ବାଇକ୍ ମାନେ କୁହା ସଦା ଯେତେ ବାଇକ୍ ମାନେ ପଡ଼ିଛେ ଇଟା। ଗଲା ବର୍ଷେ ମୋର୍ ବାଇକ୍ ଇଟା କିନି କେସ୍ରେ ମୁଇଁ ପଡ଼ିଥିନି ଯେ ମୋର୍ ବାଇକ୍ କେ ଘିଚି ନେଇଛନ୍। କେନ୍ତା କରି ମୁକଲାମି ଯେ, ଲାଇକ୍, ସେୟାର ଟିକେ, କମେଣ୍ଟ ଟିକେ। ହଏ, ଜହ ପଇସା ଆସବା। ଜହ ପଇସା ଆସବା ବୋଲ। ହଏ, ଲାଇକ୍ ସେୟାର ଜହ କରବ ଯେ ଜହ ପଇସା ଆସବା ଯେ ଇଟା ଘିନବେ ତେ ମୁକଲାବେ। ସେ ତାକର ସ୍କୁଟି ରହି ଯାଇଛେ ମନ। ତ ଗାଇସ୍, ମୋବାଇଲ ଚାର୍ଜିଂ ସରିଗଲା, ତ ତେନେ ଆମେ ଇଟା ଚାର୍ଜିଂ ବସେଇଛୁଁ। ଚାର୍ଜିଂ କର୍ଡ ଧରିକିନା ରେଲୱେ ଷ୍ଟେସନ ଭିତରକେ ଇଟା ଲାଗ୍ବା କେ ଦେଖ, ଦେଖ, ଲେକିନ୍ ସେନ ଗୁଟେ ଥିଲା, ଏନ ବସାନୁ ଯେ ଝନେ ତିନି ଲାଗଲା, ଆଉ ଇମାନେ ବସେଇଛନ୍ ଚାର୍ଜିଂ। ପହେଲା ଲଗେ ଦେଖ, ଇଟା ଯେନ ଯାଉଛୁ ଦୁଇ ଜଣ ମୋବାଇଲ ଚାର୍ଜିଂ କରବାର୍ ଲାଗି, ତେନେ ଆମରଟା ତାର ମୁଟେ। ଗୁଟେ ରଡ୍ଟା ଲାଗୁଛେ ଆଉ ଝନେକରଟା ରଡ୍ଟା ଖରାପ ହେଇଯାଉଛେ। ଏଟା ମୋରଟା ଚାର୍ଜିଂ ନି ଦେଖାବାର୍ ତ। କାଁ କର୍ମା ହେଲେ? ସେନ ଗୁଟେ ଅଛେ ଯେ ସେନ ମୁଇଁ ବସାନି, ଏ ମନତି ଲଗେ ଦେଖନେ, ଏ ମନଟା ନି ଲାଗଲା। ତେନେ ମୁଇଁ ଫେର୍ ଅଲଗା ନକେ ଯାଉଁ ବୋଲେ ଇନା ପଲେଇ ଆସ୍ମି। ଆଉ ଇହାଦେ ଆମେ ଦୁଇ ଜଣ ଇଟା ହେଟା କରୁଛୁଁ, ଚାର୍ଜିଂ ବସାବାର୍ ଲାଗି। ଚଲ, ସେ ଆଡ଼େ ଯେନ ଦୁଇଟା ଥିବା ସେନକେ ଯିମୁ, ଲାଷ୍ଟ ଆଡ଼େ ଖମ୍ବା ଆଡ଼େ ଅଛେ କେଁ ନାଇଁ ନ, ହେ ଆଡ଼େ ଖମ୍ବା ହଉ, ଲାଷ୍ଟ ଗୁଟେ। ଇଟା ଆର୍ ଗୁଟେ ଲାଷ୍ଟ ଆଡ଼କେ ଯାଉଛୁଁ, ଦେଖମା କି ସେନ ଅଛେ କି କେନ୍ତା ଯେ। ଚାର୍ଜିଂ ଫାର୍ଜିଂ ଇଟା ଅଛେ ଲିଫ୍ଟ, ଏ ଭିତରେ ଛିଙ୍ଗଲିବ ପରେ ବାହାରିବ। ହଁ, ଇଟା ଦେଖି ପାରବ, ଏନା ଲିଫ୍ଟ ଅଛେ। ଆଉ ଇଟା ଆମେ ଯାଉଛୁଁ, ଇଟା ଜାଲି ବାଲା ଟ୍ରେନ୍ ଗୁଟେ ଦେଖି, କେବେ ନି ଦେଖିଥିବା ଏନ୍ତା ଜାଲି ବାଲା ଟ୍ରେନ୍, କାଣା ଯାଏସି, ଛେଲ୍ ମେଢା ଯାଉଥିବା କି କାଣା ଯାଉଥିବା ଯେ। ହଁ, କାଣା ଯାଉଥିବା, କାର୍ ହଏ, କାର୍ ମାନେ ଇଟା ଲେଖା ହେଇଛେ, ଇନ ଚିହ୍ନା ଗୁଟେ ଅଛେ, ଦେଖି ପାରୁଥିବ ହେଟା। ଏଠି କାର୍ ମାନେ ଯାଏସି ଲୋଡ଼ିଂ ହେଇକିନା। ଦୁଇଟା କାର୍, ତିନିଟା କାର୍, ଚାରିଟା କାର୍, ପାଞ୍ଚଟା ଲେଖା କାର୍ ଯାଏସି। ପାଞ୍ଚଟା ଲେଖା କାର୍ ଯାଏସି ଗାଡ଼ିତି। ଇଟା ପୁରା ଇ ମୁର୍ସା ସେ ମୁର୍ସା ପୁରା ଲମ୍ବା ଅଛେ। ଆଉ ଇଟା ସେ ଉପର ଇଆଡୁ ସିଆଡକେ ଦେଖବ। ଆଉ ପହେଲା ଆମେ ଚାର୍ଜିଂରଟା ପହେଲା ଖୋଜୁଁ, କାଏଁ ବେଲେ ମୋବାଇଲ ମାନେ ଚାର୍ଜିଂ ନାଇନ। ଅଧା ଘଣ୍ଟା ଚାର୍ଜିଂ କର୍ମା, ତେନେ ଯିମାନ। ଇନୁ ଦେଖି ପାରୁଥିବ, ଲେକିନ୍ ଚାର୍ଜିଂ କରବା ତାର୍ ସେଟା ନିନ, କାଣା ବସନ୍ କି ବୋର୍ଡ ନିନ, ତ ଫେର୍ ଆମେ ଇଟା ଯିବାକେ ପଡୁଛେ, ଯେନ କି ରେଲୱେ ଷ୍ଟେସନ୍ ଟିକେଟ୍ ଫିକେଟ୍ କାଟସନ୍, ସେନ ଯିବାକେ ପଡବା। ଆଉ ଖରା ବି ଇହାଦେ ବେଲ୍ ଉତରି ଗଲାନ, ଅନ୍ଧାର ଦିଶଲାନ। ଚେହେରା ମାନେ ବି ଦେଖୁଛ କେନ୍ତା ଦିଶୁଛେ। ଟ୍ରେନ୍ ଜର୍ଣ୍ଣି ପୁରା ମଜା ଲାଗ୍ବା, ଫୁଲ୍ ଏନ୍ଜୟରେ ଯିମା। ଆଉ ତମକେ ବ୍ଲଗ୍ରେ ଦେଖାମି କେନ୍ତା କେନ୍ତା ଜାଗା ମାନେ ଅଛି ଯେ। ଆଉ ଦେଖି ପାରୁଥିବ ଇଟା ସେ ଟ୍ରେନ୍। ଆଉ ଇହାଦେ ଚାର୍ଜିଂ ବସାବାର୍ ଲାଗି ହେନକେ ଯିବାକେ ପଡବା, ଫେର୍ ଯେନ୍ ଜାଗା ଗୁଟେ ଖୋଜବାକେ ପଡବା। ଚାର୍ଜିଂ ମାନେ ହେତ୍କିରେ ନାଇନ, ଆଉ ମୋବାଇଲ ଚାର୍ଜିଂ ସରିଗଲାନ। ତ ଗାଇସ୍, ଚାଲ ଆମେ ଇହାଦେ ଲିଫ୍ଟରେ ଯିମା। ଘେ ବୁଲି ଦେଖୁଁ ବୋଲଛୁଁ ଲିଫ୍ଟ। ଆଉ ଇଟା ଦୁଇ ଜଣ ଲିଫ୍ଟ ଆଡ଼କେ ଯାଉଛୁଁ। ତ ଦେଖି ପାରୁଥିବ ଇହାଦେ ଲିଫ୍ଟ ଭିତରେ। ତ ହେ ଗାଇସ୍, ଲିଫ୍ଟ ଭିତରେ ହାବା କେନେ ମସ୍ତ ଆସୁଛେ। ତ ଗେଟ୍ ଫିଟି ହବା। ହଁ, ଗେଟ୍ ଇହାଦେ ଫିଟି ଗଲାନ ଇଟା। ଚલો, ମାର ସେଇ ଯାଅ। ହଁ, ଉପରକେ ଇହାଦେ ଯାଉଛୁଁ। ଉପରେ ବାହାରି ମୁଁ ସିଢ଼ି ଉପରେ ଦୁଇ ଜଣ ଯାଉଛୁଁ, ଦେଖ। ସୋ ହେ ଗାଇସ୍, ମତେ ଅନ୍ଧାର ଅନ୍ଧାର ଲାଗଲା, ଡର ଡର ଲାଗୁଛେ। ଓ ହୋ ହୋ। ଆସଲେ ଆମେ ପଲେଇ ଆସିଲୁ ନା ଇଟା। କଥା ବି କାଁ କବ, ମିଷ୍ଟେକ୍ ହେଇଯାସି। ଆଉ ଇଟା ଦେଖି ପାରୁଥିବ, ଲିଫ୍ଟ ନୁ ଉପରକେ ପଲେଇ ଆନୁ, ଯେନ୍ଟା ଇଟା ତଲ୍ ଆଡ଼େ ହେଟା ଅଛେ, ପଟରି ଅଛେ। ଆଉ ଉପରେ ଆମେ ଇଟା ଅଛୁଁ, ଯାଉଛୁଁ। ହେ ସାଇଡ୍ ଯିମୁ କେଁ? ହେ ସାଇଡ୍ ନି ନ କାଏ ଚାର୍ଜିଂ କରବାରଟା? ହେଁ? ନି ନ କାଏ ଯେ? ତ ଇନ ନି ହୋ, ଇନ ବେଶୀ କିନା ମୁସଲିମ୍ ମାନେ ଅଛନ୍। ହଁ, ମୁସଲିମ୍ ଏରିଆ। ଲିଫ୍ଟରେ ଯିମା ନା? ଚାଲ, ଲିଫ୍ଟରେ ଯିମା, ଲିଫ୍ଟ। ଫେର୍ ପାରେ ଲିଫ୍ଟ ୟୁଜ୍ କର୍ମା, ତଲକେ। ମାର ଇଟା ତ ଖୁଲବା ନା ହୋ। ମାରେ ଦେଖ। ତ ଗେଟ୍ ଖୁଲିଗଲା, ଚାଲ। ଚଲୋ। ମାର, ଜିରୋ ମାର। ତ ଦେଖି ପାରୁଥିବ, ଏଟା ମାରୁଛୁ ଜିରୋ। ଗ୍ରାଉଣ୍ଡ ଫ୍ଲୋର। ମାର ହୋ, କାମ ଦଉଛେ କି ନି? ଏଟା ଜିରୋ ହୋ, ଜିରୋକେ ମାର। ହଁ। ଗେଟ୍ କ୍ଲୋଜ୍ କର। ଏଇଟା, ହଁ, ହେଲା କି? ତ ଏଇଟା ଗୁଲି ଯାଉଛେ ନା। ଏ ବୁଆ, ହାତେ ପଲଉଛେ, ହାତେ ପଲଉଛେ, ମୁଇଁ ପଲଉଛେ, ମୁଇଁ ପଲଉଛେ। ଏ ବୁଆ, ଚେପେ ହେଇଯାଇଛେ ମୁଇଁ, କେନ୍ ତରା ଯେ ମୁଇଁ ଶୁନ୍ ନି ପାଇବାର, ବାହାର କରି ମୁଇଁ ଆଜ। ଏ ବୁଆ, ଏ ବୁଆ, ବୁଆ। ଜବ୍ ଜାଗା ଗୁଟେ ବାହାରି ଦେଲି ହାତେ, ଚାଲ। ଚାର୍ଜିଂ ଫାର୍ଜିଂ ଏଇଟା ବଢ଼ିଆ ହବା ଉଚିତ। ଇଆଡ଼ୁ ବାହାର ଦେନୁ, ସିଆଡ଼ୁ ଚିଙ୍ଗି ଦେଲେ ବଲ। ସେ ନ ବାହାରି ଦେନୁ, ସେ ଆଡ଼େ ଚଢ଼ନୁ, ଇ ଆଡ଼େ, ସେ ଆଡ଼େ ଚଢ଼ନୁ, ଇଆଡ଼େ ବାହାରି ଦେନୁ ଏଇଟା। ତ ଦେଖି ପାରୁଥିବ, ଖାଲି ଗୁଟେ ଖାଲି ପ୍ୟାନୁ ଆଉ ଗୁଟେ ଦାଦା ଗୁଟେ ବସିଛନ୍, ଆଉ ଆମର୍ ପାର୍ଟନର ଏଇଟା ବସିଛନ୍। ମନ୍ ଦୁଃଖ କରିକିନା ବସିଛନ୍, କାଏଁଥିର୍ ଲାଗି ବେଲେ ତାକର୍ ମୋବାଇଲ ଚାର୍ଜିଂ କରବାର୍ ଲାଗି ବୋଲେ ଜାଗା ନାଇନ। ଆଉ ମାକଡ଼ ମାନେ ଉପରେ ଢଡ଼ଙ୍ଗ ଢଡ଼ଙ୍ଗ କରୁଛନ୍। ତ ମୁଇଁ ଏଇଟା ପହେଲା ଚାର୍ଜିଂ ବସେଇ ଦେଇଛେଁ ମୋବାଇଲକେ, ଆଉ ଭିଡ଼ିଓ ସୁଟିଂ କରୁଛେଁ। ଆଉ ଛନେ ଗଲେ, ଇମାନେ ଗଲେ, ତାପରେ ଆଉ ଗୁଟେ ମୋବାଇଲ ଆମେ ଚାର୍ଜିଂ ବସାମୁ। ଦେଖି ପାରୁଥିବ, ଖାନା ତ ଇହାଦେ ନି ମିଲଲା, ତାର୍ ସେ ସାଇଡ୍ ମିଲବା, ଷ୍ଟେସନ୍ ସେ ଆଡ଼କେ ଦେଖିଲେ ଆଉ ଗୁଟେ ପାର୍। ତ ହେଥିର୍ ଲାଗି ଆଉ ଗୁଟେ ସାଇଡ୍ ଆମେ ଯିମୁ ଖାନା ଖୁନି ଆନି। ତ ଇଟା ଷ୍ଟେସନ୍ ଭିତରେ ଯାଉଛୁଁ ଆଉ ଗୁଟେ ସାଇଡ୍। ଇଟା ଦେଖି ପାରୁଥିବ, ଇହାଦେ ତ ଏନ ହେନ ଖାନା ନି ମିଲଲା, ତ ଇଟା ଆଉ ଗୁଟେ। ତ ଗାଇସ୍, ଆମେ ଇହାଦେ ଖାନା ଡଗଉଛୁ, ହଁ। ବିରିୟାନୀ, ଚିକେନ ବିରିୟାନୀ। ବିରିୟାନୀ ଆନି, ଆର୍ ବିରିୟାନୀ ଆନି କରି କେନ୍ତାରେ ଖାଇମୁ ଜାଣିଛ କେଁ? ଦୁଇଟାକେ ଉଠେଇ ଦେମୁ, ହାତ ଦୁଇଟାକେ, ଆର୍ ଗୁଟେ ହାତ ଝାଡ଼ାମୁ, ଦେଲା କରି ଖାଇମୁ, ଧରି ହେନ୍ତା ହେଇଗଲା। ତ ଆମେ ଇଟା ଦୁଇ ଜଣ ଯାଉଛୁ, ଦୁଇ ଜଣ ବୋଲି ନାଇଁ, ଆଗ ଫେର୍ ଯାଉଛନ୍ ବେଶୀ ଲୋକ୍। ଆଉ ଇଟା ଇହାଦେ ଆନି ଯାଉଛୁ ରୋଡର ଇ ସାଇଡ୍, ସେ ଆଡ଼େ ବାହାରିବାରଟା ଅଛେ, ଲେକିନ୍ କାଣା କର ପାଜା ପୁଜିକେ ଦେଇ କିନା ପଲେଇ ଯାଉଛୁ। ଇଟା ଦେଖୁଥିବ ଚପଲ ମାନେ ଚପଲ, ମେନ୍ ମେନ୍ଚା ଚପଲ ଉଠାବ ଆର୍ ଚାଲବ। ଆଉ ଇଟା ହଉଛେ ରାସ୍ତା, ଗାଡ଼ି ମଟର ମାନେ ରହି। ହଁ? ମନ୍ଦିର ଦେଖବ କେଁ? ମନ୍ଦିର ଦେଖାମି ତମକେ, ମନ୍ଦିର ଗୁଟେ। ଦେଖି ପାରୁଥିବ, ଏଟା ମନ୍ଦିର ହେଲା, ଏନ୍ତା ଦିଶୁଛେ ମନ୍ଦିର ରାତି। ଆଉ ଆମେ ଗୁଟେ ହୋଟେଲ ଦେଖୁଛୁଁ, ଖାନା ପିନା କେନେ ମିଲବା। ଇନ ଗୁଟେ ହୋଟେଲ କାଣା ଗୁଟେ ଅଛି, ପଛରେ ଦେଖୁନ୍। କାଣା ବୋଲଛେ? नहीं, पार्सल लेना है। हाँ, पार्सल लेना है। रेट कैसा है? ଏଇଟା ମାନେ ସେକୁଲେଟର ବୋଲୁଛୁ, ଜେନେରେଟର। ଆମ ଓଡ଼ିଶାର 50 ଟଙ୍କା ମିଲି ଯାଉଛି। ଏଟା ପ୍ୟାନ୍ ଭିତରେ ରହୁଛେ, ପ୍ୟାନ୍ ମିଲି ଯିବା, ଥଣ୍ଡା। ଆଉ ଗରମ ପ୍ୟାନ୍ ମିଲୁଛେ, ଆଉ ହେମାନେ ଦେଖୁଛନ୍ ଏଟା କାପର କି ବିରିୟାନୀ ଦଉଛେ କି ଦେବା ଲେଗ୍ ପିସ୍ ବୋଲିକି। ଆମର ସଲମାନ ଖାନକେ ଦେଖ, ସେଟା ବସିଛନ୍ ସଲମାନ। ଆସିଛେ ମେଲା। କେତେ ବାଜିଲା ରେ? 7:30 ହେବା, 7:20 ହେଇଛେ। ତ ମୋର୍ ହାଲତ ଦେଖିପାରୁଥିବ କେନ୍ତା ଘଟୁଛେ ଯାହାକେ ଯେତେ। ଆଉ ଏଇଟା ହେଲା ପାର୍ସଲ ମାଗିଛେ ଦୁଇଟା ଦୁଇଟା। हाँ, मेरा, मेरा। तीन डाल, चार डाल देना। ଏଇଟା ହେଲା ବିରିୟାନୀ ପାର୍ସଲ ମାଗିଦେଲି। ଦୁଇଟା ବିରିୟାନୀ ପାର୍ସଲ। ଦୁଇଟା ବିରିୟାନୀ, ଦୁଇଟା ବିରିୟାନୀ ନଉଛେ। ଦେଖୁଛ, ସବୁ ତ 100 ଟଙ୍କା ଲେଖା। ଏଇଟା ତାରପରଟା ବିରିୟାନୀ ନେଇଛୁ, ଚିକେନ୍ ଫିକେନ୍ ଥିବା ବୋଲେ। ଆମର ଟୋଟାଲ ବିରିୟାନୀ ମାନେ ବିରିୟାନୀ। ହଁ, ସାଧା ନେଇଯାଅ ତମେ। ଭାତ ଗରମ, ଭାତ ଗରମ ଅଛେ ନା? ହଁ। ଏ, ଚଲଉଛ ଭିଡିଓ। ଏଟା ଦୁଇଟା ବିରିୟାନୀ ପାର୍ସଲ ହେଇଛେ, ଆଉ ଏଇଟା ଭଞ୍ଜା କରିଦେବା। ତ ଏଇଟା ଇହାଦେ ଆମେ ସବକେ ପାର୍ସଲ ଫୁର୍ସଲ ମାରିକିନା ଇହାଦେ ଆମେ ଯିମୁ। ତ ଏଇଟା ଦେଖିପାରୁଥିବ, ଭିତରେ ପ୍ୟାକିଂ ଚାଲୁଛେ ପାର୍ସଲ ସବୁ ଏଇଟା। ଆଉ ଏନ୍ତା ଜାଗା ଅଛେ, ଦେଖିପାରୁଥିବ, ଏଇ ହୋଟେଲକେ ଆମେ ଆସିଥିଲୁ ଆଉ ପାର୍ସଲ ନେଇକିନା ଯାଉଛୁ ଏଇଟା। ଆରୁ ହେନା ଗଲେ ରେଲୱେ ଷ୍ଟେସନ୍ ଖାମୁ। ତ ଭାଇମାନେ, ମୁଇଁ ଇଟା ଟ୍ରେନ୍ରେ ବସଲିନ ଆଉ ବର୍ଷା ବି ବେଶୀ ହଉଛେ। ତ ମୁଇଁ ହେତ୍କି ବେଲେ ଭିଡିଓ ବି ବନେଇ ନି ପାରି, କାଏଁଥି ଲାଗି ବୋଲେ ବେଶୀ ଭିଡ଼ ଥିଲା ଆଉ ହେନ୍ତା ପ୍ରୋବ୍ଲେମ୍ ଆସିଗଲା, ସେଥିର୍ଲାଗି ମୁଇଁ ହେଟା ବସିଥିଲି ଇହାଦେ। ଆଉ ବର୍ଷା ପୁରା ବେଶୀ ହଉଛେ, ଧୁକି ଧୁକି ବର୍ଷା ହଉଛେ। ଭିଡିଓରେ କମ୍ କମ୍ ଜନା ପଡୁଥିବା ବର୍ଷା ହଉଛେ ଯେ, ଆଉ ବିଜଲି ବି ମାରୁଛେ ଦେଖୁଛ। ତ ଭାଇମାନେ, ଦେଖିପାରୁଥିବ, ଏଇଟା ସକାଳ ଇହାଦେ 5:30 ହଉଛେ ଆଉ ସୂର୍ଯ୍ୟ ଉଦୁଛେ ପୁରା ପାହାଡ଼ ପାଖେ। ଆଉ ଟ୍ରେନ୍ ଏଇଟା ଆମର ଗୁଟେ ଜାଗାରେ ଅଟକି ଯାଇଛେ ଆଉ ଘର୍ ମାନେ ଏଇଟା ଅଛେ। ପୁରା ମସ୍ତ ଦିଶୁଛେ ଏଇନ ଟପ୍ ଭିଉ, ଦେଖିପାରୁଥିବ ଏଇଟା। କେଶବ, ଓ କେଶବ। ଦେଖିପାରୁଥିବ, ଏଇଟା ଇହାଦେ ଷ୍ଟେସନରୁ ଛାଡ଼ଲାନ ଗାଡ଼ି। ଆଉ ସାମ୍ନା ଆଡ଼ୁ ଗୁଟେ ଗାଡ଼ି ଆସୁଛେ ଏଇଟା। ଏ ମୋବାଇଲ। ଭିଡ଼ ଇହାଦେ ରାୟପୁର ପ୍ୟାସେଞ୍ଜର ହେତ୍କି ଭିଡ଼ ନାଇଁନ, ଦେଖିପାରୁଥିବ, ଟୋଟାଲି ଭିଡ଼ ନାଇଁନ। ସିଟ୍ ବି ମିଲି ଯାଇଛେ ଆରାମସେ, ତ ସେଠି ଆମେ ଯାଇଛୁଁ। ଇ ସାଇଡ୍ ଦେଖିପାରୁଥିବ କେନ୍ତା ଟ୍ରେନ୍ ଯାଉଛେ ଗଲେ। ଚାଲ, ମୁଇଁ ତମକେ ଇନର୍ କେନ୍ତା ଭିଉ ଦୁଇଟା ଦେଖାସି। ଚାଲ, ଘର୍ ମାନେ କେନ୍ତା ବିଲ୍ଡିଂ ମାନେ କୁଟା ହେଇଛେ। କେଶବ, ଓ କେଶବ, କେଶବ। ତ ଦେଖିପାରୁଥିବ, ଏଇଟା ଗୁଟେ କେନ୍ତା ବ୍ରିଜ୍ ଗୁଟେ ଅଛେ, ଭଙ୍ଗା ଟୁଟା ବ୍ରିଜ୍, ଆଉ କେନ୍ତା ଏନ୍ତା ଗାଡ଼ି ମାନେ ଛିଙ୍ଗଲିକିନା ପଲେଇ ଯାଏସି। କେନ୍ତା ନୂଆ ବିଲ୍ଡିଂ ଗୁଟେ ବନୁଛେ, ଦେଖିପାରୁଥିବ ଏଇଟା। କେନ୍ତା ଦିଶୁଛେ, ବଡ଼ା ବିଲ୍ଡିଂ ଗୁଟେ ବନୁଛେ। ଆଉ ଏଇଟା ସବୁ ନୂଆ ନୂଆ ବିଲ୍ଡିଂ ମାନେ ବନୁଛେ ଏଇଟା। ଆଉ ଦେଖିପାରୁଥିବ, ଇହାଦେ ଆମର ଟ୍ରେନ୍ ଯାଉଛେ। ଆଉ ଏ ସାଇଡ୍ ଦେଖିପାରୁଥିବ, ଟ୍ରେନ୍ ଖାଲି ତ ଅଛେ। ତ ଭିଡିଓ ପୁରା ଏନ୍ଜୟ। ଇହାଦେ ପୁରା କାଏଁ ଲାଗି ରାତି ଭଲସେ ସେଠି ସୁଟିଂ କରି ନି ପାରି। ଆଉ ମେନ୍ ଜିନିଷ୍ ହେଲା ରାତି ବି ହେନ୍ତା ଗୋଟେ ପ୍ରୋବ୍ଲେମ୍ ହେଇଗଲା, ତ ତେନେ ସୁଟିଂ କରି ବି ନାଇଁ ପାରି। ଇହାଦେ ମୁଇଁ ଭିଡିଓକେ ପୁରା ରେକର୍ଡ କରମି, ଯେତେବେଲେ ପତେ ଲାଠୋର ନି ପହଞ୍ଚିବାର ପତେ ଭିଡିଓ ପୁରା ସୁଟିଂ ହେବା। ଏନ୍ଜୟ କର, ଦେଖ ଭିଡିଓକେ। ଗେଟ୍ ପାଖେ ବସବାରଟା ଗୁଟେ ଅଲଗା ମଜା, ଆଉ ଗେଟ୍ ପାଖେ ବସୁଥିବା ଲୋକ୍ ହିଁ ଜାନସି କି ଗେଟ୍ ପାଖେ ବସଲେ କେନ୍ତା ଭଲ୍ ଲାଗ୍ସି ଯେ। ମତେ ତ ସିଟ୍ରେ ବସଲେ ଭଲ୍ ଲାଗେନି, ମୁଇଁ ଯେତେ ଥର ଆନା ଜାନା କରିଛି, ମୁଇଁ ତ ଗେଟ୍ ପାଖେ ହିଁ ବସସି। ଆଉ ଦେଖି ପାରୁଥିବ, ଇନ ଭିଉ ବି ଟପ୍ ଟପ୍ ଆଏସି, ଆଉ ଥଣ୍ଡା ପବନ ଆସୁଥିସି, ମସ୍ତ ଲାଗୁଥିସି, ସକାଲୁ ସୂର୍ଯ୍ୟ କିରଣ ବେଲ୍ ବୁଲେ ବହୁତ ମସ୍ତ ଲାଗ୍ସି ଇ ଜାଗା ମାନେ ଦେଖବାର୍ ଲାଗି। ଆଉ ଭିତରେ ବସିଥିବ ବୋଲେ ହେତ୍କିରି ଭଲସେ ଦେଖି ନି ପାର, ଇନ ପବନ ବି ବଢ଼ିଆ ଆଏସି। ବ୍ରିଜ୍ ଗୁଟେ ଅଛେ, ଟ୍ରେନ୍ ଗୁଟେ ଇହାଦେ ଗଲା। ଏଇଟା କିଟା ନ ଟ୍ରେନ୍‌ର ମୁଡ଼ି ହୋ? ମୁଇଁ ଦେଖିନି ଆର୍ କାବା ହେଇଗନି, ଏତ୍କି ସ୍ପିଡରେ ପଲଉଛେ ବୋଲଛେ। ଏଇଟକି ମୁଡ଼ି, ଇଟା ଖାଲି ମୁଡ଼ି ଅଛେ ଏତ୍କି ଦୂର। ଆରୁ ଏଇଟା ସବୁ ଲୋକମାନେ ବାରୁଦେବ। ହଏ। କେନ କେ ଯାଉଛ? ଇଟା ମୁଇଁ ବି ନି ଜାନେ ଆଉ। ଇଟା ଗୁଟେ ଅଲଗା ପ୍ରକାର ଦେଖିପାରୁଥିବ ଇଟା। ଦେଖିପାରୁଥିବ, ଇହାଦେ ଆମେ ବିଜୟନଗର ଇଟା ପହଞ୍ଚି ସାରିଲୁନ। ଆଉ ଇଟା ରେଲୱେ ଷ୍ଟେସନ ଅଛେ। ଆରୁ ଇଟା ଆମେ ବସିଛୁ। ଚେହେରା ମାନକେ ଦେଖ ଭାଇ, କେନ୍ତା ଡାଉନ୍ ହେଇଯାଇଛେ। କାଁ କରବ? ତା ଚେହେରା ଇଟା। କାମ୍ କବାର୍। ବସିକରି ବି ଏତେ ଚେହେରା ଡାଉନ୍ ହେଇଯାଇଛେ। ଆମେ ତ କିଛି ଭାବି ନି ପାରବା। ଆଉ ଇଟା ଟ୍ରେନ୍ ମାନେ ଦେଖ, ତାର୍ ମୁଡ଼ି ମାନେ ଅଛେ। ଆଉ ବିଲ୍ଡିଂ ଗୁଟେ କେନ୍ତା କୁଟିଛନ୍। ଗଞ୍ଜା ହେନ୍ତା ବିଲ୍ଡିଂ ବନୁଛେ। କୁଟମା ବୋଲଛେ ଭାବୁଛେ ମାମା, ଦେଖ, ଦେଖ, କେନ୍ତା ବିଲ୍ଡିଂ ହେଇଛେ। ସପନ, ଇଟା ଖାଲି ସପନରେ ଦେଖିଲେ ଯେ ଏନ୍ତା ବିଲ୍ଡିଂ। ରିଏଲରେ ଏତ୍କି ବଡ଼ ବିଲ୍ଡିଂ କୁଟବାର ଆମର ହେଟା ନିନ, ଔକାତ ହିଁ ନିନ ଏତ୍କି ବଡ଼ ବିଲ୍ଡିଂ। ମାନେ ଏନ୍ତା ମନ ଲାଗ୍ସି, ସପନ ଦେଖିଲେ ଏତେ ଖୁସି ଲାଗ୍ସି ଯେ ବୋଲେ କିଛି ଭାବି ନି ହୁଏ, ବୁଝିପାରିଲେ କି? ଆଉ କେନ୍ତା ଭିଉ ଗୁଟେ ଦେଖ, ଭିଉ, ଭିଉ ଦେଖ, ଭିଉ। ଏ ରାସ୍ତାର ଭିଉ ଟପ୍ ପୁରା। ସବୁ ଫୁଲ୍ ଗଛ ମାନେ ବି ଅଛେ ଆଉ, ହାଁ? ଇଟା ଗୁଟେ ଦେଖି ପାରୁଥିବ, ଅଣ୍ଡରଗ୍ରାଉଣ୍ଡ ଅଛେ। ନମସ୍ତେ ବିଜୟନଗରମ ୟୁନିଟ୍ ଲେଖା ହେଇଛେ। କେନ୍ତା ଭିଉ ଦେଖଲ, ଭିଉ, ଏଟା କହେସନ୍ ଭିଉ। କେନ୍ସି ଫିଲ୍ମ ଗୁଟେ ସୁଟିଂ କଲେ ଇ ଜାଗାରେ ମସ୍ତ ହେବା ଏଇଟା। ଗାଡ଼ି ଯେନ ପାରଲେ ସେନ ଅଟକି ଯାଉଛେ। ଆଉ କାଣା ବସନ୍ କି ଯେନ ଷ୍ଟେସନ୍ ଫେସନ୍ ନିନ ସେ ଜାଗାତେ ହିଁ ଅଟକି ଯାଉଛେ। ଚାଲ, ଟିକେ ହେଲେ ଠାଉ। ଯେନ ପାରଲେ ସେନ ଅଟକି ଯାଉଛେ, ଦେଖୁଛ, ଇଟା ଗୁଟେ ଇହାଦେ ଷ୍ଟେସନ୍ ଆଏଲା ବୋଲି ଅଟକିଛେ ଇଟା। ଏ ବୁଆ। ହଁ, ବସି ବସି ଟକ ଛାଣି ଯାଉଛେ। ଏ ଦେଖୁଥିବ, ଆମର ପାର୍ଟି ବାଲେ ସବୁ ବସିଛନ୍। ଆଉ ଦିଶୁଛେ ଚେହେରା କେନ୍ତା ଦେଖୁଛ। ଗାଡ଼ି ଟିକେ ବହୁତ ବ୍ୟସ୍ତରେ ଅଛି। ବହୁତ ବ୍ୟସ୍ତରେ ଅଛେ, ଏ ସବୁ ଜାଗାତି ଅଟକିତେଲ ଅଟକିତେଲ ଯାଉଛେ ନା। और बारिश भी होने वाला है, इसलिए गाड़ी भी थोड़ा ବର୍ଷା ବି ହେବା, ହେଥିର୍ ଲାଗି ତ ଟ୍ରେନ୍ ଡରୁଛେ, ପାଇଜାମ ସର୍ଲି ସୁର୍ଲା ଯିମି କାଁ ବୋଲେ। ଆଉ ଷ୍ଟେସନ୍ ଇଟା ସରଲା, ଖେଲ୍ ଖତମ୍, ଦୁକାନ ବନ୍ଦ ମରଲା। ଦେଖିପାରୁଥିବ, ଇଟା ପୁରା ସବୁ ଭିଡ଼, ଟ୍ରେନ୍ ପୁରା ଯାହାକେ ଯେତେ। ଆଉ ଏଟା ସବୁ ସାଙ୍ଗ ଷ୍ଟେସନ୍ ଗୁଟେ, ମାଲଗାଡ଼ି ମାନେ ବେଶୀ ଅଟକୁଛେ। ଯେନ୍ତା ପୁରା ରାୟଗଡ଼ା ଡେଇଁ ସାରଲା, ପୁରା ଟ୍ରେନ୍ ପୁରା ଖାଲି ହେଇଗଲା। ଦେଖିପାରୁଥିବ, ଟ୍ରେନ୍ ପୁରା ଖାଲି ହେଇଯାଇଛେ। ଏତ୍କି ବେଲ୍ ଯେନ୍ ହିସାବେ ଭିଡ଼ ଥିଲେ, ଆଉ ଇହାଦେ ପୁରା ଟ୍ରେନ୍ ଖାଲି, ଆମେ ଖାଲି ଆମର୍ ପାର୍ଟି ବାଲେ ଅଛନ୍ ଗୁଟେ ବଗି। ଆଉ ଏଇଟା ଦେଖିପାରୁଥିବ। ପଜ୍ କରିକି କ୍ୟାମେରା ଫେରେ ଦେଖ, ଏଇଟା ପୁରା ଖାଲି ଖାଲି ଟ୍ରେନ୍। ତ ଇଟା ଇହାଦେ ଟିଟଲାଗଡ଼ ପଲେଇ ଆସଲାନ। ଦେଖି ପାରୁଥିବ, ଇଟା ଟିଟଲାଗଡ଼ ରେଲୱେ ଷ୍ଟେସନ। ଆଉ ମୁଇଁ ବସିଛେଁ ଗେଟ୍ ପାଖେ। ଅନ୍ଧାର ଅନ୍ଧାର ଦିଶୁଛେ। ଜଗଦଲପୁର ସମଲେଶ୍ୱରୀ ଏକ୍ସପ୍ରେସ 2 ନମ୍ବର ପ୍ଲାଟଫର୍ମରେ କିଛି ସମୟ ମଧ୍ୟରେ ପହଞ୍ଚିବ। ଯାତ୍ରୀଗଣ କୃପୟା ଧ୍ୟାନ ଦେं, ଗାଡ଼ି ସଂଖ୍ୟା 1800 ବାଦଲ ପାଗ କରୁଛେ ଲାଗି, ହେଥିର୍ ଲାଗି ଅନ୍ଧାର ଦିଶୁଛେ ଭିଡିଓରେ। କୃଷ୍ଣା କୁମାର ଡିକେ ସାହୁ, ଲାଞ୍ଜିଗଡ଼। ଖାଇବା ପାଇଁ କାର୍ଡ ଦେବେ, କୃଷ୍ଣା କୁମାର ଡିକେ ସାହୁ, ଲାଞ୍ଜିଗଡ଼। ଖାଇବା ପାଇଁ କାର୍ଡ ଦେବେ, କୃଷ୍ଣା। ବଲ୍ ବୁଲା ନି ଯିବା। ଏଇଟା ଦେଖ, କେବଡ଼ିକେ ଦେଖ, ଏଇଟା ଗୁଟେ କେବଡ଼ି, ଏଇଟା ମୋର୍ ବଡ଼ ମା। ଖୁଆଇ ଏଇଟା ଖୁଆଇ ଦିଅ ଟିକେ କେବଡ଼ିକେ। ହଁ, ମୋର୍ ବୋହୂ। ଆଡ଼ୁ ମୋବାଇଲକେ ଛିଙ୍ଗଲେ ଦେମି। ଏଟା ନା ବିଲେଇ, ଏଟା। ହଁ। କୁଟୁମ କୁଟୁ ଘରେ କେନ୍ ଆଡ଼େ ଗଲେ, ଏଇଟା ଇଏ ତାର ଘରେ। ସବେ ଲାଇଏ ଲାଇଏ ହେଇଯାଉଛ। କୁଟୁମ କୁଟୁ ଶୋଇ ଦଉଛେ ହୋ। ଆଉ କେଶବା ମାନେ ଏଇଟା ବସେଇ ଦେଇଛନ୍। ଭଲ ଲାଗୁଛେ ବାହାରେ ବସବା। ଆଉ ଏଟା ମୋର୍ ବଡ଼ ମା ବୁତଲ ହଲଉଛେ। ଏ କେବଡ଼ିକେ ତ ଆଗ ଦେଖାମି। ଆଉ ଦେଖି ପାରୁଥିବ, ଏଇଟା ସିଧା ଆମର୍ ବଲାଙ୍ଗୀର ରାସ୍ତା। ଆଜ୍ଞା, ଏଇଟା ବଲାଙ୍ଗୀର ରାସ୍ତା। ହଁ। ଆଉ ପଦ୍ମା ବସିଛେ ସେଟା ତ ରାତି ଖୁନ୍ତା ରାତି। ଆଉ ଭୋଲା ମାନେ ବି ଖାଉଛନ୍ ପିଉଛନ୍। ମୁହଁକେ ଆଡ଼ି ଦେସି ନ। ଏଥିରେ ତ ବାରକେ ଚେହେରାଟା ଆଉନି ଗଲା। ହେଁ? ଇହା ଦେଖ ତ ରେ। ଇହା ଦେଖ। ହେଁ। ପୁରା ଡରେ ୟାରୁ। ଇଟା ଟିକେ ଲଟକୁଛୁ, ଛଡ଼ା ଛଡ଼ି ଲଟକି ଦେଛୁ ନା। ତୋର ଭାଇ କାଇଁ ଗଲେ? ଯୋ ହେଆଡ଼େ ଯୋ ସୁଟିଂ ମାନେ କର୍ମା, ଲାଷ୍ଟ ସୁଟିଂ। ଏଇ କେବଡ଼େ 50 ଥର ସୁଟିଂ କରିନି ନ, ଏଇଟା କେବଡ଼େ ଚିହ୍ନିଥିବ। ଏଇଟା ଲାଷ୍ଟ, ଏଇଟା ଭିଡିଓ ଆସବା, ଭିଡିଓ। ଆମ ଭାନୁମତି ଯେନୁ, ଭାନୁମତି। ଏ ବାପରେ। ହଁ, ଆର୍ ତୁଇ ଯେ। ଏଇଟା ତାର ବୁଢ଼ୀ ବେଇ, ଏଇଟା ବସିଛେ। କେବଡ଼େ ତାର ବୁଢ଼ୀ ବେଇ। ଏଇଟା ଆମର ଟ୍ରେନ୍ ଅଟକି ଯାଇଛେ, ଆଉ ଏଇଟା କେଶବ ମଦ ପିଉଛନ୍। ଦେଖୁଛ ଏଇଟା, ଏଇଟା ପହଞ୍ଚିକେ ଫଟ ଆନି ଭରିକିନା ଏଇଟା। ଆଉ କେବଡ଼ି ହେଟା, ଏଇଟା ପଦ୍ମା ଇଆଡ଼େ ନୁଙ୍ଗୁଛେ। ଦେଖ। ହାଇ ଗାଇସ୍, ମୁଇଁ ଯାଉଛେଁ, ଟ୍ରେନ୍ ଠେଲା, ଟ୍ରେନ୍ ଠେଲୁଛେଁ ଦେଖ। ଭିତର ଆଡ଼େ ଠେଲି ଦେଉଛ। ଭିତର ଠେଲୁଛେଁ ଦେଖ। ଚଲୋ, ଚଲୋ, ତମେ ଯାଅ, ଯାଅ। Last video. Show hey guys, ଚଲୋ, ଚଲୋ, ମୁଇଁ ଦେଖି ପାରୁଥିବେ। ହଁ, ଦେଖି ପାରୁଥିବେ ଏଟା। ଜୟ ହଟସ୍ପଟ। ଚଲୋ ଆସ, ବାଏ। ତମକେ ଜୀବନ ଥିବା ତକ୍ ଭୁଲି ନି ପାରି। ଯାଅ, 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 ଯାଅ। ଭାନୁମତି। ତୁରେକେଲା ରେଲୱେ ଷ୍ଟେସନ ପଡ଼ବା, ତାପରେ ଲାଠୋର ଆସବା। ଲାଗିଯିବା 15 ମିନିଟ୍, 20 ମିନିଟ୍ ଲାଗବା। ତ ମୁଇଁ ଲାଠୋରକେ ପହଞ୍ଚିକିନା ମୁଇଁ ତମକେ ଦେଖାମି କି ଲାଠୋରେ ବର୍ଷା ହଉଛେ ପରେ ଯେ ଭିଉ କେନ୍ତା ଲାଗବା ଇ ଦେଖବ।